ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଗୁଟେ ଲାଇକ୍ କରିବେ। ତ କାଲି ତ ବହୁତ ବର୍ଷା ଦେଇଛେ, ତ ମୁଇଁ କିନି ଆଜ୍ ବର୍ଷା ଯେ ବର୍ଷା ଦେଇଛେ ବୋଲିକି ଫେର୍ ଧନିଆ ଉଲି ଉଲା ଗଲା। ତ ମୁଇଁ ଦେଖୁଥିଲି ଯେତେବେଲେ ଉଘ୍ରାଲି, ଆପଣମାନଙ୍କୁ ବି ଦେଖଉଛେଁ, କେତେ ସୁନ୍ଦର ହେଇକରି ଗଜା ହେଇଛେ। ମୁଇଁ ଭାବି ନି ଥିଲି ଏତ୍କି ଭଲସେ ଗଜା ହେବା ବୋଲିକି। ଏବେ ଖାଲି କୁକୁଡ଼ା ନାଇଁ ଖାଇ ଦଉନା। ପୁରା ଦେଖ, ମସ୍ତ ପୁରା ଗଜା ହେଇଛେ। ମୁଇଁ ନାଇଁ ଗଜା ହୁଏ ନା ବୋଲିଥିଲି, ବାକି ହେଇଛେ ଗଜା। ବସ୍, ଆଉ କିଛି ଦିନ ଧନିଆ ହେଇଯିବା ଆମର୍। ହେ, ଜାଗା ତ ଆମର୍ ଖୁବ୍ ଅଛି ବୋଲ ତ, ବାଏର୍ ଏରିଆ ଯାକ ଆମର୍ ଜାଗା ଅଛି, ପାଏନ୍ ବି ଆଭେଲେବୁଲ୍ ଅଛି। ଲେକିନ୍ ଆମର୍ କିନି କୁକୁରା ଲାଗି ଏଖା କିନି ଆମେ କିଛି ତୁନ୍ ଶାଗ୍ କରି ନାଇଁ ପାରୁ। ଯଦି କିନି ନାଇଁ ହେଲେ ଭାଜି ଗୁଟେ, ମୂଲା ଗୁଟେ, ଧର ବାଇଗନ୍ ଦୁଇ ବୁନ୍ଦ, ଭେଜା ଦୁଇ ବୁନ୍ଦ, ମିର୍ଚା ଦୁଇ ବୁନ୍ଦ, ହେନ୍ତା ଜଗାଲେ କିନି ଆମର୍ ଇନ ପୁରା ଆଭେଲେବୁଲ୍ ଜାଗା ଅଛି। ପୁରା ମାନେ ମାଖନ୍ କରଲା ଠାନୁ ସବୁ ହେତା। କୁକୁରା ଗୁଟକେ ଦେଖଲେ ବି କୁକୁର୍ କେନ୍ତା ମତେ ଡରସି ଯେ ମରିଯିବ। ଆଟ୍! ମୁଇଁ ଦଲଦଲି ଯାଉଛେଁ। ତ ବାକି ଆମର୍ ଜାଗା ଥାଇକରି ବି ଆମେ କୁକୁରା ମାନକର୍ ଲାଗି ଏଖା କିଛି ନାଇଁ ଜଗି ପାରୁଁ। ସେଟା ବହୁତ ମୁସ୍କିଲ୍ ସେ ଜିଇଁବା ବୋଲିକରି। କେତେ ସବୁ ଆଡ଼ୁ ଫିର୍ ବାଧା ଦେଲେ ଯାଇକରି ହେତା ବାକି। ତୁମ୍ ପର୍ ନା ଗୋ, ମକର। କେତେ ଗୁଗା ଆସୁଛି। ଯେନ୍ ବତରେ ରଡୁଛି ଯେ। ସବୁଆଡ଼ୁ ବାକି ଭଲ୍ ଆଙ୍କିଛି। ଦେଖୁଛ? ଭାବୁଥିବେ ନା, ହେତି କେନ୍ତା ଏତ୍କି ଖୁସ୍ ହଉଛେ। ହଁ, ହେଟା ଗୁଟେ ତ ଗଜା ହେଲା, ଗଜା ହେଲା, ହେତି ଖୁସ୍ ହେବାର୍ କାଣା ଏତ୍କି ଅଛେ ବୋଲିକରି, ତ ହେନ୍ତା କିଛି ନାଇଁ ସେ ବୋଲେ ତ। ଦେଖ, କିଛି ଜିନିଷ୍ ଫାର୍ଷ୍ଟ ଟାଇମ୍ ଗୁଟେ ମୁଇଁ ଜଗେଇଛେଁ ବେଲକେ ମୁଇଁ ନାଇଁ ଜାନିଥାଇ ଯେ ହେତ୍କି ଟାଇମ୍ ଲାଗ୍ସି ବୋଲିକରି, ତ ହେଥିର୍ ଲାଗି ମୁଇଁ ଟିକେ ଖୁସ୍ ହେଇଯାଉଥିନି। ଆଉ ଇନ କିନି ଧନିଆ ପତର୍, ସରି, ଭାଜି ପତର୍ ଥିଲା, ଫ୍ରେଶ୍ ଫ୍ରେଶ୍, ପୁରା ଫ୍ରେଶ୍ ଥିଲା। ତ ମୁଇଁ ଦେଖୁଥିଲି ଏଟା ଖରାପ୍ ହେଇଛେ କି ନାଇଁ ହେଇଛେ ବୋଲିକରି। ଅଂଶିକା ଦେଲା ହଜମୁଲା, ତ ସେଟା ଗୁଟେ ଖାଇକରି ମୁଇଁ ଚାହା ବନାବା ଷ୍ଟାର୍ଟ କନି। ତ ଗାଧି ବୁଡ଼ି ସାରିଥିନି ନା, ମୁହଁରୁ ଦେଖିକରି ଯେ ଆପଣମାନେ ଜାନି ଯାଇଥିବେ ଯେ ମୁଇଁ ଗାଧି ସାରିଛେଁ ଅଲରେଡ଼ି। ତ ଏଇନ ତାପରେ ଗାଧି ବୁଡ଼ି ସାରଲା ପରେ କିନି ମୁଇଁ ଚାହା ବନାସି। ସବୁଦିନ ଏଖା ହେନ୍ତା କରସି। ମଟର୍ ଚନା ଦୁରା ବି ଫୁଲେଇ ଦେଇଛେଁ। ଆଜ୍ ମଟର୍ ଚନା ମିକ୍ସ ଭେଜ୍ ବନାମି ବୋଲିଥିନି ବୋଲେ ତ, ମଟର୍ ଚନା, କୁବି, ଆଲୁ ଆଉ ସିମଲା ମରିଚ୍ ଏନ୍ତା ସବୁ ଦେଇକରି ମିକ୍ସ ତରକାରୀ ଗୁଟେ ବନାମି ବୋଲିଥିନି। ଲେକିନ୍ ତାପରେ ମନ୍ ମାନ ମୋର୍ ଚେଞ୍ଜ ହେଇଗଲା, ଭାଜି ଶାଗ୍ ଅଛେ, ଖରାପ୍ ହେଇଯିବା, ତ ହେଟାକେ ବନେଇ ପକାମି। ତାପରେ ଅଦା ଟିକେ ଛେଞ୍ଚି ଦେଇକରି ଦେନି, ଆରୁ ଅଦା ବାଲା ଚାହା ଟିକେ ନାଇଁ ପିଇଲେ ଫେର୍ ଅଂଶିକାକେ କିନି ଜର୍ ବି ହଉଛେ, ଦେହ ତପୁଛେ ବୋଲେ ତ। ରାତିକେ ନି କାଲି ମେଡିସିନ୍ ଆନ୍ନି ଖା ବୋଲିକରି କହେଲା କି ନି ଖାଏବାଲା, ସେ ଭୁକେ ଭୁକେ ଶୁଇଦେଲା ଜାନିଛ କି ନି। ତ କାଁ କର୍ମି ଆରୁ, ତ ହେଥିର୍ ଲାଗି ନି ଖାଇଲା। ସକାଲୁ ସକାଲୁ ଖାଁସି ଯେନ୍ ବତରେ ହଉଥିଲା ଯେ ତାହାକେ କହ ନାଇଁ। ତ ତାପରେ ମୁଇଁ ଆସ୍ନି ଦୁଆର୍କେ। ଦୁଆର୍କେ ଆସ୍ଲା ପରେ କିନି ଇନ କପଡ଼ା ଲତା ମାନେ ଟିକେ ଶୁଖେଇଦେମି। କାଲିର୍ ଯେନ୍ ପାଏନ୍ ନିଝିରିବାର୍ ଲାଗି ଛାଡ଼ି ଦେଇଥିଲି କିନି, ସେ କପଡ଼ା ଲତାକେ ଏବେ ସବୁକେ ଗୁଟେ ଗୁଟେ କରି ଶୁଖେଇଦେମି, ସବୁ କପଡ଼ା ଲତାକେ। ତ ଖରା ଉଘ୍ରେଇଛେ ବୋଲେ ତ, ଟିକେ ଟିକେ ଜଷ୍ଟ ବାଦଲ୍ ହେଇଛେ, ବାକି ଖରା କରିଛେ ଆଏଜ୍, ଖରା ଦେବା ଆରୁ କପଡ଼ା ଲତା ବି ଶୁଖବା, ଯାହା ଜନା ପଡୁଛେ ବୋଲେ ତ। ସକାଲୁ ସକାଲୁ ପୁରା ଝଲଝଲା କରିଛେ ଆଏଜ୍। କାଲି ପାଏନ୍ ଭୁରି ଭୁରି କଲା ଭୁତି। ତ ବାକି ଧନିଆ ପତର୍ କିନି ମସ୍ତ ପୁରା ଆଁକରିଛେ, କେନ୍ତା ହେବା ଯେ କିନି ଗୁଟେ ଖୁସି ଆର୍ କାଣା କହେବ। ତ ସେ ଖୁସି ଗୁଟେ ଥିସି ଯେନ୍ କିଛି ଜିନିଷ୍ଟା କରିଥିବ, ସେ ଜିନିଷ୍ଟା ଯଦି ସଫଲ୍ ହେଇଗଲେ କେତେ ଖୁସ୍ ଲାଗ୍ସିନି, ତ ହେନ୍ତା ଆରୁ। ତ ଖୁସ୍ ଲାଗୁଛେ ମତେ ବି ହେନ୍ତା। ଆଏଜ୍ ଟିକେ ମନ୍ ଚଞ୍ଚଲ୍ ଚଞ୍ଚଲ୍ ଅଛି, ଦେଖୁଛନ୍ କିନି ଆପଣମାନେ ମୁହଁରୁ ହିଁ। ଆରୁ ମତେ କିନି ଯେବେ ବି ହଲଦିଆ ଶାଢ଼ୀ ପିନ୍ଧସିନି, ମତେ କିନି ସବୁ ଲୋକ୍ କହେସନ୍ ଯେ କିନି ଏଥି ସୁନ୍ଦରୀ ଦିଶୁ ବୋଲିକରି, ଭଲ୍ ଦିଶୁ ବୋଲିକରି ବୋଲ ତ, ଆର୍ ଶାଢ଼ୀ ତତେ ସୁଟ୍ କରସି ବୋଲିକରି। ତ ଶସ୍ତା ଶସ୍ତା ଶାଢ଼ୀ ମତେ ସୁଟ୍ କରୁଛେ, ମୁଇଁ କାଣା କହେମି ଆରୁ। ଗୁଟେ କଲର୍ ବି ଥିସି ବଲ ତ, ମାନେ ଲୋକେ ସୁଟ୍ କରସି, ତ ମତେ ହେନ୍ତା ଇ କଲର୍ ଭଲ୍ ଦିସି। ଇଟା ମୋର୍ ମା ଘରେ ଦେଇଥିଲେ ବଲ ତ ଇ ଶାଢ଼ୀ, ଆରୁ ଏନ୍ତା ଡେଲି ୟୁଜ୍ ବାଲା ଗୁଟେ ନେମି ବଇନି ଯେ ହେଥିର୍ ଲାଗି। ଆରୁ ତାପରେ କିନି ମୁହଁକେ ଛାନେ ଦେଖି ପକାଲି, ସତେ ମୁଇଁ ଭଲ୍ ଦିଶଛେ କିରେ ବୋଲିକରି। ତ ଦିଶଛେ, ଦିଶଛେ ଏନ୍ତା ତ ଲାଗୁଛେ। ଆର୍ ଇଟା ସେ ସେମି ରେଞ୍ଜ ଦେଖୁଛ କିନି, ଆଜ୍ ତକ୍ ବି ନାଇଁ ଠିଆ କରବାର୍ ତାଲି, ଠିଆ କର୍ମା। ଆରୁ ମତେ କରିଦେବୁ ବୋଲିଥିଲେ ଯେ ମୁଇଁ ଗୁଟେ ଲୋକ୍ ହେଟା ମୁନୁଷ୍ ପିଲା ଯେ ମୁଇଁ ସବୁ ଜିନିଷ୍ କରିପାରମି ଆ କହ। ତ ଇଆଡ଼େ ଚାହା ବି ଡବକି ଯାଇଥିଲା ନା, କେତେଟା କାମ୍ କଲା ଭିତରେ କେତେଟା କାମ୍ ହେଇଯାଏସି ସିନା। ତ ତାପରେ ଚୁଡ଼ା ଟିକେ ସାଙ୍ଗେ ଚାହା ପିଇଦେମା। ଆରୁ ଇନ ମିକ୍ସଚର୍ ଦୁରା ଥିଲା, ମିକ୍ସଚର୍ ମୁଇଁ ଘିନି ଆନିଥିଲି କାଲିର୍ କିନି ହେଟା। ଆରୁ ଦେଖୁ ଦେଖୁ କିନି ଆମର୍ ଅନିଷ୍କା ହାଜର୍। ଯେତେବେଲେ ବି ଜାଣା ଗୁଟେ କିନି ଖାଇବାର୍ ହଉଥିବା, ସେତେବେଲେ ହାଜର୍ ହେଇଯାଏସି, ଆସିକରି ପଛଆଡ଼େ କିନି ଖୁଜଉଛେ ମତେ। ତ ଇଟା ମା ମିକ୍ସଚର୍ ଆନିଛେ, ମିକ୍ସଚର୍ ବୋଲସି ସେଟା ଗୁଟେ। ତ ହଏ, ମିକ୍ସଚର୍ ଆନିଛେ, ମିକ୍ସଚର୍ ବେନି। ତ ଇନ କିନି ଆଲୁ ଚିପ୍ସ ଥିଲା, ତ ଆଲୁ ଚିପ୍ସ କିନି ସେ ଦୁକାନ ବାଲା ଆଲୁ ଚିପ୍ସ ବାଗି ନାଇଁ ଲାଗୁଥେ ବଲ ତ, ଯେନ୍ଟା ଘରେ ବନାସୁଁ ହେନ୍ତା ଟାଇପ୍ର ଆଲୁ ଚିପ୍ସ ଲାଗୁଥିଲା। ତ ମୁଇଁ ସତେ ଦୁକାନର ଆଲୁ ଚିପ୍ସ କେରେ ବୋଲିଥିନି, ବାକି ନାଇଁ ସେ। ଆଉ ତାପରେ ମିକ୍ସଚର୍ ଦୁରା ବାହାର୍ କର୍ମା, ଆରୁ ଦୁଇ ଲୋକ୍ କିନି ଚାହା ପିମୁ। ଆୟୁ ନାଇଁ ଏ, ଟିଉସନ୍ ଯାଇଛେ, ନାଇଁ ଆସ୍ବା ତାଲି। ସ୍କୁଲ୍ ଛୁଟି ହେଇଛେ, ଏକ୍ସମାସ୍ ଛୁଟି ହେଇଛେ, ବାକି ଟିଉସନ୍ ତ ଛୁଟି ନାଇଁ ହେବାର୍ ନା, ଟିଉସନ୍ ଯାଇଛେ ସେ। ଆରୁ ଆମେ କିନି ଗୁଟେ ଟାଇମ୍ ହିଁ ଟିଉସନ୍ ଯାଉଛେ ନା, ଟିଉସନ୍ ବନ୍ଦ କରିଦେଇଛେ ଏଇଛନ ବେଲେ ଟିକେ ଜାନୁଛନ୍ ଘର ଟିକେ ଅସୁବିଧା ଟିକେ ଚାଲିଛେ ବେଲକେ। ନନୀର୍ ବିହା ପରେ ତାପରେ ବିହା ବରପନ୍ ଟାଇମ୍ ମନ୍ତେ ବି ଛୁଟି ହେସି କିନି ଛୁଆମାନଙ୍କର ହେନ୍ତା ବି, ତ ହେଥିର୍ଲାଗି ନନୀର୍ ବିହା ପରେ ଏଖା ଟିଉସନ୍ ଯିବା, ଏଇ ଗୁଟେ ମାସ୍ ଖାଲି ଗଡ଼ି ଯାଉ, ଆରୁ ତାପରେ ଯିବା ଆରୁ। ତ ସେଟା ଥିଲା କଥା। ଆରୁ ଇନ ତାପରେ ଅଂଶୀକେ ବି ଚାହା ଦେଇଦେନି, ସେଇଟାକେ ବି ଚୁରା ଦୁରେ ଦେଇଦେସି। ଚୁରା ଖାଏବା କି କେନ୍ତା କରବା, ସେଟାକେ ଗୁଟେ ବାଖ୍ନୁ ଚାଖ୍ନୁ ଟୁକିଲ୍ଟେ କାଏଁ କହେବ, ତ ହେତ୍କିଟା ଦେଲି ଯେ କିନି ଖୋବ୍ ହେଇଗଲା ବୋଲିଥିଲା, ତ ଖାଇଦେ, କାଏଁ ହେଲା ଯେ ଖୋବ୍ ହେଇଗଲେ ହେଲେ ମୁଇଁ ଖାଇଦେମି ନାଇଁ ହେଲେ ବିନି। ତାପରେ ଆମେ ମିକ୍ସଚର୍ ଆର୍ ଚୁଡ଼ା ଘରେ ଖାଇନୁ। ଇନ ଆୟୁ ବସିକରି ଟିଉସନ୍ରୁ ଆସ୍ଲା ପରେ କିନି ସେ ବି ଖାଉଥିଲା, ବାଛି ବାଛି ଖାଉଛେ ଦେଖୁଛ। ତାପରେ କିନି ମୁଇଁ ଭାଜି ଶାଗ୍କେ ଟିକେ ଏନ୍ତା ବାହାରେ ଟିକେ ଟିକେ ଖରା ଦଉଥିଲା ଆର୍ ଘରେ ଟିକେ ଥଣ୍ଡା ଲାଗୁଥିଲା, ତ ହେଥିର୍ଲାଗି ସେ ଖରାରେ ବସିକରି ଭାଜି ଶାଗ୍କେ ବାଛି ପକାଲି। ବାହାରୁ ତ ଲପଲପ ହେଇ ଯାଉଥିଲା, ଲେକିନ୍ ଭିତରେ କିନି ଖରାପ୍ ଦିଶି ଯାଉଥିଲା। ଖରାପ୍ ବେଲେ ଆର୍ କାଣା କହେମି, ଭିତରେ ନା ପେଣା ସାଙ୍ଗେ ରଖିଥିନି କିନି, ତ ସେ ପେଣା ବାନ୍ଧଲାଟା ଯେନ୍ ଧୁକା ପବନ ଯେନିକେ ନାଇଁ ପଶୁଥିବା, ସେ ଲଗଟା ପୁରା କୁହିଲା ବାଗି ହେଇଯାଇଥିଲା। ତ ମୁଇଁ ଫାପରି ଦେନି ଆରୁ ଯାହାର ଖୁରି କିନା ସେ ଧୁଇସି। ଆମ ଘରେ ଚାହା ପିଇଲେ ଜାନିଛ, ଯେନ୍ ଚାହା ପିଇବା ସେ ଧୁଇବା, ଆମର୍ ଘରେ ହେଇ ସିଷ୍ଟମ୍ ଚାଲିଛେ। ତ ଇନ ତାପରେ ଭାଜି ଶାଗ୍କେ ବାଛି ବୁଛା ଦେଲି, ବାଛି କରିକିନି କାଟିଦେଲି। ବହୁତ ମାନେ ଭଲ୍ ବାସ୍ନା ଦଉଛି, ତ ଟେଷ୍ଟ ବି ଭଲ୍ ଲାଗ୍ବା। ଆରୁ ତ ଆର୍ କାଣା ଗୁଟେ ତ ରାନ୍ଧବାକେ ପଡ଼ବା ଖାଲି ଭାଜି ଶାଗ୍ ସଙ୍ଗେ। ମୋର୍ ଛୁଆମାନେ ନାଇଁ ଖାନ୍, ଭାଜି ଶାଗ୍କେ କେବେ ବି ନାଇଁ ଖାନ୍, ତ ହେଥିର୍ଲାଗି କାଏଁ କହେମି। ଆଗ କିନି ଆୟୁ ଛୋଟ୍ ଥିଲା ବେଲେ କିନି ଭାଜି ଶାଗ୍ ଟିକେ ହେଲେ କିନି ସଟ୍ ସଟ୍ ଖାଇ ଦଉଥିଲା ଯେତେବେଲେ ବି, ଆଲୁ ଭଜା ନାଇଁ ହେଲେ ଭାଜି ଶାଗ୍ ଟିକେ। ଲେକିନ୍ କାଏଁ କରବ, ଏବେ ଛୁଆମାନଙ୍କର ତ ବୟସ୍ ହିସାବରେ କିନି ସ୍ୱାଦ୍ ବି ଚେଞ୍ଜ ହେତେଲ୍ ଯାଏସି। ଛୁଆମାନଙ୍କର କାଣା, ଆମର୍ ବି ହେନ୍ତା। ଆରୁ ମତେ ଛୋଟ୍ ବେଲେ କିନି ଚିକେନ୍ ବହୁତ ଭଲ୍ ଲାଗୁଥିଲା, ଲେକିନ୍ ଏବେ ମତେ କିନି ମଟନ୍ ବହୁତ ଭଲ୍ ଲାଗ୍ସି। ତ ଇନ ତାପରେ ଚାଉଲ୍କେ ବି ଧୁଇଦେମି ଆର୍ ବସେଇଦେମି ଆର୍ ଭାଜି ଶାଗ୍କେ ଧୁଇ କରି ନେମି, ରଖିଦେଇଥିମି ବଲ ତ। ତ ଆପଣମାନକୁ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା? ଯଦି ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆର୍ ଯେନ୍ ମାନକେ ଭଲ୍ ନାଇଁ ଲାଗଲା, ସେମାନେ ପ୍ଲିଜ୍ ଆସିକରି ଖରାପ୍ କମେଣ୍ଟ ନାଇଁ କରବେ, ନାହେଲେ ମୁଇଁ ଫେର୍ ଯଦି ମୋର୍ ମୁହଁରୁ ଫେର୍ ଭାଷା ବାହାରିବା। ଆରୁ ସୋସିଆଲ୍ ମିଡ଼ିଆରେ ଅଛେଁ ବୋଲିକରି ମୁଇଁ କାହାକେ କହେବାର୍ ଲାଗି ନାଇଁ ଚାହବାର୍। ଯଦି ମୁଇଁ କହେମି ବେଲେ କିନି ଲୋକର୍ ଏନ୍ତା ବତରେ କାନ୍ ଫାଟିଯିବା ଯେ, ଆରୁ ସତେ ଇଟା ଝିଲି ଏ କି ଅଲଗା କିଏ କହୁଛେ ରେ ବୋଲିକରି। ତ କଥା ବି ମୁଇଁ ବି ଜାନ୍ସି, ଖାଲି ଏତ୍କି ଯେ କିନି କେନ୍ ଜାଗାରେ କେନ୍ ଶବ୍ଦଟା ୟୁଜ୍ କରବାର୍ କଥା ମୁଇଁ ବହୁତ୍ ଭଲ୍ସେ ଜାନିଛେଁ। କାହାର୍ ବାଗି ମୁରୁଖ୍ ନାଇଁ ସେ ଯେ ସୋସିଆଲ୍ ମିଡ଼ିଆରେ ଆସିକରି ବି ଯାହାକେ ଯେନ୍ତା ମନରେ ଆସ୍ଲା ସେନ୍ତା କହିଦେମି। ତ ସେଥିର୍ ଲାଗି ଟିକେ ଭାବି ଚିନ୍ତି କରି ଟିକେ ଧ୍ୟାନ୍ ଦେବେ ଆର୍ କଥା କହେବେ। ଇଆଡ଼ୁ ସିଆଡ଼ୁ ଫେର୍ ନାଇଁ କଥା କହେବେ, ନାହେଲେ ଫେର୍ ମୁଇଁ ବି ଜାନ୍ସି ସବୁ କଥା। ଆରୁ ଯେନ୍ ମଣିଷଟା ଶୁନି ଜାନ୍ସି ତ ସେ ମଣିଷଟା କହି ବି ଜାନ୍ସି। ଆର୍ କେନ୍ତା କହେଲେ ହାଡ଼େ ବାଜ୍ସି ଯେନେକେ ମୋର୍ ପୁରୁଣା ଭିଡ଼ିଓ ମାନେ ଘାଏ ଦେଖି ପକାବ, ତାପରେ ଯାଇକରି ମତେ ବ୍ୟାଡ୍ କମେଣ୍ଟ କରବ। ତ ନିଜର୍ ଆମେ କମେଇ କରି ଖାଉଛୁ, ଆମେ କାହାର୍ ବୁଆର୍ କମେଇ ନାଇଁ ଖାଏବାର୍, ତ ଆମେ କାହାର୍ ନାଇଁ ଶୁନୁ, ସତ୍ କହେବାକେ ଗଲେ ହେଟା ଏ। ତ ତାପରେ ଆସ୍ନି, ପଲଙ୍ଗ୍କେ ଟିକେ ଫାପରି ଦେମି ବୋଲଛେଁ, ଆରୁ ବେଡସିଟ୍କେ ଚେଞ୍ଜ କରିଦେମି ବୋଲଛେଁ ବଲ ତ। କିଏ ମତେ କିନି କୁକୁରାର ଛିଛି ନାଇଁ କେଁ, ଯଦି କେନ୍ ଲଗ୍ ଟିକେ ବାଗି ବି ଲାଗିଥିବା ନି, ମତେ ଲାଗ୍ସି ଯେ କିନି, ମାନେ ମତେ ପୁରା ଘର୍ ଗନ୍ଧି ଯାଉଥିସି। ତ ମତେ ଲାଗୁଛେ ବେଡସିଟ୍ରେ କିଏ ଗୁଟେ ମାଡ଼ି ଦେଇଛେ ଆଏଜ୍। ତ ହେଥିର୍ ଲାଗି କିନି ମୁଇଁ ବେଡସିଟ୍କେ ଚେଞ୍ଜ ହିଁ କରିଦେମି ବୋଲଛେଁ। ଆରୁ ଇନ ଫାବ୍ରି ବି ଦେମି। ଆରୁ ଅଂଶିକା କିନି ଦେଖୁଛ ପଢୁଥିଲା, ସେ ଫେର୍ ବେଗ୍କେ ଇଲକେ ରଖିଦେଇଛେ ରେ ବୁଆ। ଆଜିର ପଣ୍ଡିତ୍ ଆମର ABCD ଲେଖିଛେ ଆଏଜ୍। କାଣା କହେମି, ସେ ବି ଲେଖବାଟା ଶିଖୁଛେ। ଆରୁ ଆମର ଆୟୁ କିନି ହେଡ଼କି ବେଲେ କିନି ବନେ ଟିକେ ଜାନିଥିଲା ନା, ଅଂଶିକା ଟିକେ ନାଇଁ ଜାନି, କାଁ କହେମି କହ। ଘରେ ଗୁଟେ ଯଦି ବହୁତ୍ ପଢ଼ାକୁ ଥିସି ତ ଗୁଟେ କମ୍ ପଢ଼ାକୁ ଥିସି ଏଖା ସବକର୍ ଘରେ, ଆମର୍ ଘରେ ବି ହେନ୍ତା ଥିନୁ ଆମେ। ଆରୁ ତାପରେ ଚେଞ୍ଜ କରିଦେନି ବେଡସିଟ୍କେ। ଏଟା ତ ଆଜିର ଦିନ ତ ମୋର୍ ଭଲ୍ ଥିଲା ବଲ ତ, ଲେକିନ୍ ଯେତେବେଲେ ଭିଡ଼ିଓ ପୋଷ୍ଟ କରିଛେ ହେତେବେଲେ ମୋର୍ ଦେହ ଭଲ୍ ନାଇଁ ନା, ତ ମୋର୍ କଥାରୁ ହିଁ ଜାନି ପାରୁଥିବେ। ତ ବେଡସିଟ୍ ଚେଞ୍ଜ କରିଦେନି। ତାପରେ ଇନ ଭାତ୍ ହେଇଯାଇଥିଲା ନା, ଭାତ୍କେ ଗାଲି ଦୁଛେଁ। ବାସି ଭାତ୍ ଅଛି, ବାସି ଭାତ୍ ଖାଇମି କି ଥଣ୍ଡା ଭାତ୍ ଖାଇମି ଯେ କିଏ ଜାନି କଥା ଏ। ଆଲୁ ଟିକେ ବି ଭାଜିଦେମି, ନାହେଲେ ମୋର୍ ଛୁଆମାନେ ନାଇଁ ଖାନ୍। ଆରୁ ଅଂଶିକା ତ ଖାଇ ବି ଦେବା ବଲ ତ ଡରର୍ ମାଡ଼େ, ସେଟା ଟିକେ ମା'ର ଚାମଚି ଟାଇପ୍ର କିନି। ଯଦି ମୁଇଁ କେନ୍ ଜିନିଷ୍ଟା କର୍ମି ବେଲେ ମୋର୍ ମା ଭଲ୍ କହେବା, କେନ୍ ଜିନିଷ୍ଟା କର୍ମି ବେଲେ ଭଲ୍ ନାଇଁ କହେ। ସେ ଟିକେ ସେ ଜିନିଷ୍ଟାକେ ବୁଝି ସୁଝି କରି କହେସି ରେ ବୁଆ, ଜାନିଛ କିନି? ତ ମା ଗୋ, ମୁଇଁ ଖାଇଦେମି, ମୁଇଁ ଖାଇଦେମି ବଲବା ସେ, ଜାନିଛ। ଲେକିନ୍ ଆୟୁ ମୁଇଁ ନାଇଁ ଖାଏଁ ବଲବା। ତ ମୋର୍ ମା'କେ କେନ୍ଟା ଭଲ୍ ଲାଗ୍ବା, କେନ୍ଟା ନାଇଁ, ସେ ଜିନିଷ୍ଟା ସେ ଭଲ୍ସେ ଜାନିଛେ। ତ ପହେଲା ଭାଜି ଶାଗ୍ ରାନ୍ଧିଦେସି, ତାପରେ କିନି ଇ କଢ଼େଇରେ ଏଖା ଆଲୁ ଟିକେ ବି ଭାଜିଦେମି। ତ ପିଆଜ୍ ଗୁଟେ, ମିର୍ଚା ଗୁଟେ, ଟମାଟୋ ଗୁଟେ ଦେଇଛେଁ, ଏଟାକେ କାଟିଦେମି ଭଲ୍ସେ କରି। ବାସି ଭାତ୍ ସବୁଦିନ୍ ରହିଯାଏସି ବୁଆ, ଆର୍ ଆଏଜ୍ ପାଗ୍ କେନ୍ତା ହେଇଛେ ବୋଲିକେ ନାଇଁ ବି ଖାଏନା ମୁଇଁ, ଜାନିଛ କିନି, ଦେହ ଖରାପ୍ ହେଇଗଲା ବେଲେ ବୋଲିକରି କିନି ନାଇଁ ଖାଇଲି ମୁଇଁ ବାସି ଭାତ୍ କେ ବି। ଆଏଜ୍ କିନି ଭାତ୍ ଫିକ୍ନିଆ ହେଇଯିବା, ମତେ କିନି ଭଲ୍ ନାଇଁ ଲାଗେ ଯେବେ ବି ଭାତ୍ କିନି ଫିକ୍ନିଆ ହେଲେ କିନି ମତେ ଭଲ୍ ନାଇଁ ଲାଗେ। ଏନ୍ତା ଦେଖ କେତେ ମୁସ୍କିଲ୍ ସେ ଭାତ୍ ଚଉଲ୍ ଦୁରା ମିଲୁଛେ ବେଲେ ଚଲେ। ଗୁଟେ ଟାଇମ୍ ଥିଲା ଯେ କିନି ଚଉଲ୍ର ମତେ କିଛିଥିର୍ କଦର୍ ନାଇଁ ଥିଲା ହେଁ, ତାପରେ ଧୀରେ ଧୀରେ କିନି ସବୁ ଜିନିଷ୍ର କଦର୍ ହେଇ ବସ୍ଲା। ଦେଖ, ଗୁଟେ ଗୁଟେ ଟାଇମ୍ ଥିଲା ଯେ କିନି ଖାଏବାକେ ବି ନାଇଁ ମିଲୁଥିଲା, କାଁ କରବ? ତାପରେ ଅଂଶିକା କିନି ଗାଧେଇ କରି ଇଟା ଆସ୍ଲା, ଚେଞ୍ଜ କଲା, ଆରୁ ତାପରେ କିନି ତାହାକେ ମୁଇଁ ଖାସିର ଔଷଧ ଟିକେ ଖୁଏଇଦେସି। ଜର୍ ତ ଦିହେ ନାଇଁ ତପବାର୍ ନା ବଲ ତ, ଟିକେ ହେନ୍ତା ଜରୁଆ ଜରୁଆ ପାଗ୍ ହେଇଛେ ବେଲକେ ତ ଟିକେ ଖୁଆବାକେ ପଡ଼ବା ଏଖା। ତ ପହେଲା ଖାସିର ଔଷଧ ଟିକେ ଖୁଏଇଦେସି ଆ ବୋଲଛେଁ। ତ ସେଟାକେ ଫେର୍ କିନି ଆଗରୁ ଆଗରୁ କହୁଛେ, ମୁଇଁ ଖାଇଦି ସାରନି ନା। ତ କେନ୍ ଖୁଆଲା ତତେ ରେ? ତତେ କେନ୍ ଖୁଆଲା? ଆ ଖାଇ ଆବେନି। ଛୁଆମନକେ ବି ଧ୍ୟାନ ଦେବାକେ ପଡ଼୍ସି। ତାପରେ କିନି ହେତ୍କି ଗୁଡ଼ା ମୁଇଁ ନାଇଁ ଖାଏଁ ବୋଲୁଥିଲା, ତ ଖାଇଦେ ଢକ୍ କରି, ଇଟା ଖାଁସି ଛାଡ଼ି ଯିବା ବେନି, ତ ସେ ଖାଇଦେଲା। ଆରୁ ଛୋଟ୍ ଥିଲା ବେଲେ କିନି ନାଇଁ ମାନୁଥାଇ ରେ ବୁଆ କଥା କେବେ ବି, ଔଷଧ ନାଇଁ ଖାଉଥିଲା ଜିନିଷ ଛୁଆଟା। ତାପରେ ଇନ ଭାଜି ଶାଗ୍ରେ ପିଆଜ୍ରେ ଦେଇଦେନି ନୁନ୍ ଆରୁ ପାତଲ୍ ଘଣ୍ଟା। ତାପରେ ଭାଜି ଶାଗ୍କେ ଦେଇଦେମି ଆରୁ ଢାବି ଦେମି ସିଝବାର୍ ଲାଗି। ଆଜି ପୁରା ଭାଗଦୌଡ଼ ବାଲା ଦିନ୍ ଥିଲା, କାଣା କହେମି ଆରୁ। ସବୁ ବାହାରର୍ କାମ୍ ମାନେ ନାଇଁ କହେ, ମୁଇଁ ଖାଲି ଭିଡ଼ିଓର କଥା ଏକା ସବୁ କହେସିଁ ବଲ ତ, ଭିତରର୍ କଥା କାଣା କହେବ? ଭିଡ଼ିଓରେ ଖାଲି କହିଦେସିଁ। ତ ଇନ ସରଲା, ଭାଜି ଶାଗ୍ ବସେଇଦେନି। ଆଜିର ଖରା ଦେଖିକି କେନ୍ କହେବା ବୋଲଛ ଯେ ଇଟା କାଲିର୍ ପାଏନ୍ ମାରିଛେ ବୋଲି ବୁଆ, ଯେନ୍ ବତରେ ଖରା ଦଉଛି ଯେ ନାଇଁ କହନା। ଖରାରେ ମୁହୁଁ ଦେଖି ନାଇଁ ହେବାର୍, ଫିର୍ ବି ମୁଇଁ ଯାଇକରି ଖରାରେ ଟିକେ ଠିଆ ହେଇଥିଲି। ତାପରେ ଛାଇକେ ପଲେଇ ଆସ୍ଲି, ଆର୍ ଯାଏସିଁ ଶାଗ୍ ଟିକେ ଦେଖ୍ମି। ତ ଇନ ଶାଗ୍ କିନି ପୁରା ବିଲି କରି ଦେଖୁଛ, ଦୁଇ ପେଣା ଶାଗ୍ କିନି ପୁରା ରଚେକ୍ ବାଗି ହେଇଯାଏସି। ତ ଶାଗ୍ ହେଇଗଲା ରେଡି, ଆର୍ ମୁଇଁ ଟିକେ ବାହାରକେ ଯାଏସି, କାମ୍ ଟିକେ ଥିଲା, କାମ୍ ସାରିକରି ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଜାଣା ବି କାମ୍ ଥିଲା ଆରୁ। ମୋର୍ ପିଲାକେ କିନି ପିଟତେ ପିଟନି, ଏକ୍ଚୁଆଲି ଆବାଜ୍ ଥି ପିଟିଛେଁ, ହାତେ ଥରେ ବି ନି ପିଟି। ତ ମୋର୍ ପିଲା ଆଜ୍ କିନି ଏକ ନମ୍ବର, 1 ଘଣ୍ଟା ଲଗେଇ କରି ପୁରା ଗାଧିଛେ, ପୁରା ଚକାଚକ। ସେ ପରେ କଲା ଅଛେ ଯେ କିନି ନାଇଁ ଗାଧଲେ ବି ଫରକ୍ ନାଇଁ ପଡ଼େ। ସେ ପରେ କଲା ଅଛେ ଯେ ଯେନ କାଦ ହେଇକରି, ତାର୍ ପ୍ୟାଣ୍ଟ କୁର୍ତ୍ତା ଅବସ୍ଥା ହେଇଥିଲେ ବି ଫରକ୍ ନାଇଁ ପଡ଼େ। ସେ କଲା ଅଛେ ଯେ କିନି ତାର୍ ଗୋଡ଼ ହାତ ମଇଲା ହେଇଥିଲେ ବି ଜନା ନି ପଡ଼େ ପରେ। माँ है मैं, मुझे सब दिखता है। ଇ ମୁହୁଁର ମଇଲା ନୁ ନେଇକରି, ଗୋଡ଼ର ମଇଲା ନୁ ନେଇକରି, ନଖର ମଇଲା ତକ୍ ସବୁ ଦିଶସି ମତେ, ଜାନୁଛୁ। ଇ ଥୁତନାକେ ବନ୍ଦ କର, ଆର୍ ଗଦ ଗଦ हमर ସାମନାରୁ। ମୁଡ଼ର ବେଲ ଗର୍ରା ବାଗି ହେଇଛେ। ବାଲ୍ କାଟି ଯିବି। ରହ ନୁ, ବେଲ୍ କାଟିଲେ ଭଲ୍ ନାଇଁ ଦିଶେ, ଏନ୍ତା ବେଲ୍ ଥିଲେ ଭଲ୍ ଦିଶସି। ମତେ ଭଲ୍ ଲାଗ୍ସି ଲମ୍ବା ଲମ୍ବା ବେଲ୍ ଥିଲେ। ଦେଖ, ହିରୋ ବାଗି ଦିଶୁଛୁ ଦେଖ, ଲମ୍ବା ବେଲ୍ ଥି। ବେଲ୍ କାଟିଲେ ନାଡ଼ୋ ବାଗି ଦିଶୁଛୁ। ଏ ବେଲ୍ ଇଟା ଦେ, ବେଲ୍ ଉଠାବା ପାଉଡର ଗୁଟ କିନେ। ହଁ, ତୋର୍ ମୁଣ୍ଡ ବେଲ୍ ଏନ୍ତା ଟିକି ହେବା ବଲ୍। ଏନ୍ତି। ଗର୍ରା ବାଗି। ଏନ୍ତି। ତାପରେ ଲୋକ୍ କୁକୁରା ଗଞ୍ଜା ବଲବେ ଯେ, ମା ଗୋ, ମତେ କୁକୁରା ଗଞ୍ଜା ବୋଇଲେ ଲୋକ୍ ମାନେ ବଲଥିବ। ନାଇଁ ବୋଲତ। ମୁଇଁ କିନି ଆଗ କିନି ଯେତେବେଲେ ମୁଇଁ ବେଲେ ମୋର୍ ବୁଆ ଘର୍ ଥି, ସତ୍ କହେବା ଗଲେ ମୁଇଁ ଟିଟଲାଗଡ଼ରୁ ଘର୍ ଆର୍ ଘରନୁ ଟିଟଲାଗଡ଼, ସେଟା ବି ମୋର୍ ବୁଆର୍ ବାଇକ୍ରେ ବସିକରି ପଚାଡ଼େ, ହେଁ। ତ ମୁଇଁ ଦୁନିଆ ଦେଖି ନାଇଁ ଥିଲି ମୋର୍ ମା ଘର୍ ଥି ଥିଲା ବେଲେ। ଏ ମା, ସତ୍ କଥା, ଏନେ ଆସ୍ଲା ପରେ ସରକାରୀ ସ୍କୁଲ ନା ପଢୁ କି? ମୁଇଁ ସରକାରୀ ସ୍କୁଲ ଥି ପଢୁଥିନି ରେ ଧନ, ମୋର୍ କେନ ଆରୁ ପ୍ରାଇଭେଟ୍ ସ୍କୁଲ ନାଇଁ ଥାଇ। ତ ଇନେକେ ଆସ୍ଲା ପରେ କିନି ଯେତେବେଲେ ଦେବ୍ ସାଙ୍ଗେ ମୁଇଁ ଯାଏଁ, ତାପରେ ମୁଇଁ ଭାବ୍ମି, ଦେବ୍ କେନ୍ତା କରି ଏତ୍କି ସାରା ରାସ୍ତା ସୋର୍ ରଖ୍ସନ୍ ଗା ବୋଲିକରି। ମୁଇଁ ସୋର୍ର ରାସ୍ତା କିନି 5 ଦିନ୍ ଗଲା ପରେ ସୋର୍ ପାଇନି ଯେ ସୋର୍କେ ଯିବା ରାସ୍ତା ଇଟା ଏ ବୋଲିକରି। ମୁଇଁ କେତେ ଦିନ ଫାର୍ଷ୍ଟ ଟାଇମ୍ ମୁଇଁ ଏକ୍ଲା ବାହାରିନି, ଯେନ୍ ଦିନ ମୁଇଁ CRP କାମ କରୁଥିନି, ଫାର୍ଷ୍ଟ ଟାଇମ୍ ବାହାରିନି। ମାନେ ବସ୍ରେ ବସିକରି 5 କିଲୋମିଟର ଯିବାର ଭିତରେ ମୁଇଁ ବହଣି ଗନି। 5 କିଲୋମିଟର ବସ୍ରେ ଯିବାର ଥି, ସେଟା ବସ୍ ଥି ବସିକରି ଯିବାର ଥି ମତେ ରାସ୍ତାରେ ସେ ବସ୍ ବାଲା ଉତରେଇ ଦେଲା। କ୍ୟା କରମି ମୁଇଁ? ତାପରେ ସେ ଦିନୁ ଜାନ୍ନି ଯେ ନାଇଁ, ସୋର୍ ରଖବାର୍ ବହୁତ ଜରୁରୀ ଅଛେ ରାସ୍ତା। ମୁଇଁ ଭାବେ ଯେ ରାସ୍ତା ଲୋକ୍ କେନ୍ତା, ମାନେ ସିଧା ସିଧା ରାସ୍ତା, ମୁଇଁ ଆମର୍ ଗାଁ ଥି ଗଲି କନ୍ଦି ଦେଖବାର୍ ନାଇଁ, ସିଧା ସିଧା ରାସ୍ତା ଦେଖିଛେଁ। ଆର୍ ଆମର୍ ଗାଁ ଥି ବେଶୀ ଗଲି କନ୍ଦି ହେନି, ଆର୍ ମୁଇଁ ସେ ଭିତରକେ ଯିବାର୍ ବି ନାଇଁ। ତ ମୁଇଁ ସିଧା ସିଧା ରାସ୍ତା ଅଛେ, ସିଧା ସିଧା ଯାଏଁ, ସିଧା ସିଧା ଆସେ। ମୁଇଁ ଆମର୍ ଗାଁ ଭିତର୍ ବସ୍ତିକେ କିଛି ନାଇଁ ଦେଖିଥାଇ, ମୁଇଁ ଖାଲି ନଦୀରୁ ଘର୍, ଘରରୁ ନଦୀ। ତାପରେ ଏବେ ଜାନ୍ନି ଯେ ରାସ୍ତା ସୋର୍ ରଖବାକେ ନାଇଁ ପଡ଼େ, ଜାଗା ବାଡ଼ି ଦେଖିକରି ନାଇଁ କେଁ ସବୁ ଜାନି ହେଇଯାଏସି ଯେ ଇ ରାସ୍ତାଟା ଅମକ ଘରକେ ଯାଏସି ଆର୍ ସେ ରାସ୍ତାଟା ଅମକ ଜାଗାକେ ଯାଏସି ବୋଲି। ମୁଇଁ କେତେ ସିଧା ସାଧା ଥିନି ଦେଖ। ରାସ୍ତା ସୋର୍ ନାଇଁ ପାଇଥାଇ ମୁଇଁ। ହେଟା ତ ଜାନୁଛୁ। ଏବେ ମୁଇଁ କଲକତା ଯିମି ବଏଲେ ବି ଏଖଲା ଯାଇକରି ପଲେଇ ଆସ୍ମି, ବାଟେ ବହଣେ ବି ନାଇଁ। ଜାନଲ? ମାତ୍ର କଲକତା ତ କେବେ ନାଇଁ ଦେଖବାର୍, ଫେର୍ ବି ନାଇଁ ବହଣେ। ଯାଇକରି ବି ପଲେଇ ଆସି ପାରମି। ମାନେ ମଣିଷ୍ କେନ୍ତା ଥିଲା, କେନ୍ତା ହେଇଗନି ଦେଖ। ମୁଇଁ ମାନଝେଟ ବଜାର ଗୁଟେ ଦିନ ଯି ଜାନଲି। ମୋର୍ ପିଲା ଜାନସି। ଇ କଥାଟା ମୁଇଁ କାଲି ପରଦିନ ଭାବୁଥିନି, 2 ଦିନ ଯେନ୍ ମୁଇଁ ଇଟା ଟିକେ ବୁଲାବୁଲି ହଉଥିଲା। ଲୋକମାନେ କେନ୍ତା କରି ସୋର୍ ରଖସନ୍ ଗା? ଇ ରାସ୍ତା ଅମକ ଜାଗା ଯାଏସି। ସୋର୍ ରଖବାର୍ ନାଇଁ ପଡ଼େ, ସେ ଜାଗାକେ ଯେତେ ଆଗକେ ଆଗକେ ଯାଉଥିବ ନି କେଁ, ଆଗକେ ଆଗକେ ଫେର୍ ସୋର୍ ହେତେଲ୍ ଯାଉଥିସି, ମାନେ ଇ ରାସ୍ତାତେ ଅମକ ଜାଗା ଯିବା ବୋଲିକରି। ତ ଚାଲ, ଆମେ ବେଶୀ କଥା ହେଇଦେନୁ, ଆଲୁ ଟିକେ ଭାଜି ଯିମା। ରାସ୍ତା ରାସ୍ତା, ତମ ରାସ୍ତା, ଆମ ରାସ୍ତା, ସବକ ରାସ୍ତା, ରାସ୍ତା ହିଁ ରାସ୍ତା। ଚାଲ। ତାରପରେ କିନି ଇନ ଭାଜିକେ ଚେଞ୍ଜ କରିଦେନି, ଆଲୁ ଟିକେ ଭାଜିଦେନି, ଲେଟ୍ ହେଇଯାଇଥିଲା ନା, ହେଥିର୍ ଲାଗି। ତାପରେ ଗୁଟେ ଆଲୁ ବସ୍ ଖାଲି ଭାଜିଦେମି ବୋଲେ ତ ଦୁଇଟା ଲୋକର୍ ଲାଗି, ଆର୍ ମୁଇଁ ତ ଭାଜି ଶାଗ୍ ଖାଇଦେମି। ଇନ କିନି ଆଏଜ୍ କିନି ମିଟିଂଟେ ଆକ୍ଚୁଆଲି ଅଛେ ବୋଲେ ତ, ହେଥିର୍ ଲାଗି କିନି ଇଟା କିନି ମତେ ପଚରି ଆସିଥିଲେ ଯେ କେତେ ବଜେ ଅଛେ ବୋଲିକରି। ତ ମୁଇଁ କହେଲି ଏତ୍କି ଏତ୍କି ବେଲେ ଅଛେ, କଥା ହଉଥିନି। ସାଇଡ଼୍ରେ କିନି ମୁଇଁ ଖାଲି ଭିଡ଼ିଓରେ ଅଛେ, ବାକି ସାଇଡ଼୍ରେ କିନି ଏନ୍ତା ଠିଆ ହେଇଛନ୍ ବୋଲେ ତ, ମୋର୍ ଜେଠେନ୍ ଆର୍ ମୋର୍ ଶାଶ୍, ମୋର୍ ମଝିଆ ଶାଶ୍। ତ ଇଟା ଆଲୁକେ ଦେଇଦେନି। ଚାର୍ ପାଞ୍ଚ କଲି କରିକିନା ଏଖା କାଟିଛେଁ ଆର୍ କାଣା। ତ ଗୁଟେ ହି ଆଲୁ କାଟିଛେଁ, ତାପରେ ଆଲୁକେ ଭାଜି ଦେସି। ଆରୁ ମୁଇଁ କିନି କଥା ହେଇ ନାଇଁ ପାରବାର୍, ମୋର୍ କଥାରୁ ହିଁ ଜାନି ପାରୁଥିବେ, କଥା ହେଇ ନାଇଁ ପାରବାର୍। ଦେହ ବହୁତ ଖରାପ ଅଛେ ମୋର୍, କାଏଁ କହେମି ଆରୁ, ବହୁତ ମାନେ ବହୁତ ପୁରା ଏନ୍ତା ଲାଗୁଛେ ଯେ। ବସ୍ ମ୍ୟୁଜିକ୍ ଦିଦେସି, ନାଇଁ କଥା ହେଇପାରେନା ମୁଇଁ ଆରୁ। ଥକା ଲାଗିଗଲା ମତେ ପୁରା, କାଏଁ କରମି ବୁଆ ଗୋ। କାଲିର କିନି ଦାଏଲ୍ ଥିଲା, ତ ଆଜ୍ ମୁଇଁ ଦାଏଲ୍ ନାଇଁ ରାନ୍ଧ୍ନି ନା। ଦେଖ କିନି, ଏନ୍ତା ବି କିନି ମୋର୍ ୟୁରିକ୍ ଏସିଡ୍ ବଢ଼ତେଲ୍ ଯାଉଛେ। ଯଦି କିନି ମୁଇଁ ଆଜ୍ ଫିର୍ ଦାଏଲ୍ ରାନ୍ଧିଥିତି ବେଲେ ମତେ ହିଁ ଖାଇବାକେ ପଡ଼ବା, ତ ଟିକେ ଟିକେ କରି ଖାଇଦେମା ପଛେ। କାଲିର ଦାଏଲ୍ ଖାଏମା, ଆର୍ ଆଜି ଦାଏଲ୍ ନି ରାନ୍ଧେନା ବେନି, ସେ ଦାଏଲ୍କେ ଫିର୍ ଗରମ୍ କରିଦେନି। ତ ଇଟା ଆୟୁକେ ରଖିଦେନୁ ତାର୍ ଭାତ୍ ତୁନ୍, ଆର୍ କିନି ଆମେ ଅଂଶୀ ମୁଇଁ କିନି ଖାଇ ଯାଉଛୁଁ। ଆମେ ଦୁଇ ଲୋକ୍ ଖାଏମୁ, ସେ କାହିଁ ଯାଇଛେ ତ ଆସ୍ଲେ ପଛେ ଖାଏବା ଆରୁ। ଖାଇ ଖୁଆ ପକାସି, ଟିକେ ବାକି ରେଷ୍ଟ କରମି ବଇନି। ଇନ ଦାଏଲ୍ ହେଇଯାଇଥିଲା ନା ରେଡି, ତ ମାନେ ତପେଇ ଦେଇଥିନି ବଲ ତ ପୁରା ଭଲସେ କରି। ଆର୍ ପୁରା ଦାଏଲ୍ ଏକେ ପାଏନ୍, ଆପଣମାନେ ବୁଝି ନାଇଁ ପାରନ୍, ଛୁଚା ଦାଏଲ୍ ଦାଏଲ୍ ଆର୍ ପାଏନ୍ ପାଏନ୍ ଟାଇପ୍ର ଏଖା ଖାଉଛେଁ। ତ ଭିଡ଼ିଓକେ ଇନ ଏଣ୍ଡ କରୁଛେଁ, ଦେଖା କରମି ଫିର୍ ଗୁଟେ ଭ୍ଲଗ୍ରେ। Bye, take care.